ଜୁହାର ମା ସମଲେଇ, ମୋର୍ ସମ୍ବଲପୁରୀ ବ୍ଲଗ୍‌କେ ଆପଣମାନଙ୍କୁ ସ୍ୱାଗତ। ଗୁଡ୍ ଇଭିନିଂ ଫ୍ରେଣ୍ଡସ୍। ବର୍ତ୍ତମାନ ଟାଇମ୍ ଅଛେ 4:30। ମୋର୍ ବ୍ଲଗ୍‌କେ ଦେଖୁନ୍ ଆଉ ଭଲ୍ ଲାଗଲେ ଲାଇକ୍‌ଟେ କରବେ, ନୂଆ ଥିବେ ବେଲେ ସବସ୍କ୍ରାଇବ୍ କରବେ, ପ୍ଲିଜ୍ ଗୁଟେ କମେଣ୍ଟଟେ କରବେ। ଆଜି ଇଟା ଆମର୍ ସକାଲର୍ ବ୍ରେକଫାଷ୍ଟରୁ ବେଲାର୍ ଖାନା ତକ୍ ମୁଇଁ ଆପଣମାନଙ୍କର୍ ସାଙ୍ଗେ କିଛି କିଛି ସେୟାର କରିଛେଁ। ସମସ୍ତେ ମିଲିମିଶି କରି, ବାବୁ କରିଛେ, ମୁଇଁ କରିଛେଁ, ଅନୁକ୍ତା, ସବୁ ମିଲିମିଶି କରି। ଆଜି ଆମେ ଘରେ ବ୍ରେକଫାଷ୍ଟ ନାଇଁ ବନେଇ। ଦେଖୁନ୍, ଇଟା ବାବୁ ଧରି ଆସିଛେ ଦହିବରା ଆଲୁଦମ୍। ଘରେ ନିଜେ ବନେଇଥିଲା ଚନା ତରକାରୀ, ହେଥିର୍ଲାଗି ଆଲୁ ନାଇଁ ଦିଅ ବଏଲା, ଆଉ ଦହିବରା ଧରି ଆସିଛେ। କିନ୍ତୁ ଆମେ ଉପମା ଆରୁ ଚନା ତରକାରୀ ବନାମୁ ବୋଲି ଭାବୁଥିଲୁ, କିନ୍ତୁ ଦେଖଲା ବେଲକେ ବାବୁ ନିଜେ ବନେଇ ଦେଇଛେ ଚନା ତରକାରୀ। ମୁଇଁ ଗଲା ଥର ଦେଖେଇଥିଲି ଚନା ବୁତରାବାଟା, ସେଟା ଇଟା ତରକାରୀ କରିଦେଲା, କିନ୍ତୁ ମୁଇଁ ସୁଟିଂ କରି ନାଇଁ ପାରି ସେ ତରକାରୀଟା, ପାସରି ଗଲି। ସେଥିର୍ଲାଗି ତରକାରୀ ମୁଇଁ ଆପଣମାନଙ୍କୁ ନାଇଁ ଦେଖେଇ, କିନ୍ତୁ ଦହିବରାରେ ତ ପକା ହେଇଛେ, ଆପଣମାନେ ଦେଖୁନ୍। ଆଉ ଆମେ ଉପମା ନାଇଁ କରିନୁ, କିନ୍ତୁ ମୁଇଁ ଉପମା କରମି ବୋଲି ପିଆଜ୍ ଫିଆଜ୍ ସବୁ କାଟିଥିଲି ନ, ନାଇଁ କରି। ସମସ୍ତେ ଆମେ ମିଶିକରି ଖାଇଛୁଁ। ଦେଖୁନ୍, ଇଟା ଦୁଇ ଡବା ଧରି ଆସିଛେ, ଏତ୍କି ହେଲେ ଖାଇ ପାରମୁ? ଆମେ ତ ହେନ୍ତେ ବି ଟିକେ କମ୍ କମ୍ ଖାଏସୁଁ। ଆପଣମାନଙ୍କୁ ସବୁବେଲେ ମୁଇଁ ଦେଖାସି ଭିଡ଼ିଓରେ, ଦେଖୁନ୍। ଆଉ ଇଟା ମତେ ଦେଇଛନ୍, ମୁଇଁ ସୁଟିଂ କରିଛେଁ ବୋଲି ମୁଇଁ ନାଇଁ ଦିଶବା, ବାକି ସମସ୍ତେ ଦିଶୁଛନ୍। ବାବୁ ନାଇଁ ନ ପାସେ। ଅନୁପ୍ତା ଇଟା ଖାଉଛେ, ଦେଖୁନ୍, ଇଟା ଅନୁପ୍ତା, ଇଟା ତାର୍ ଶ୍ୱଶୁର ପାଣ୍ଡିଆ ବାବୁ, ଆମର୍ ପିଣ୍ଡୁର ବାପା। ଆଉ ଇଟା ମୁଇଁ ସୁଟିଂ କରିଛେଁ, ନହେଲେ ମୁଇଁ ବି ପାସେ ଅଛେଁ। ଆମେ ଖାଇଛୁଁ। ତାପରେ ଖାନା ପିନା କରି ସାରଲା ପରେ ଇଟା ପନିପରିବା କଟାକୁଟି, ଇଟା ବନ୍ଧାକୋବି ତରକାରୀ ଲାଗି କଟାକୁଟି ସବୁ ଚାଲିଛେ। ସେଦିନ ମୁଇଁ ସଂକ୍ରାନ୍ତି ଦିନେ ଯେନ୍ ଆପଣମାନଙ୍କୁ ଦେଖେଇଥିଲି ତରକାରୀ, ବହୁତ ବଢ଼ିଆ ଲାଗୁଥିଲା ବୋଲୁଥିଲେ, ସେଥିର୍ଲାଗି ମୁଇଁ ଆର୍ ଫାଲେ ଥିଲା ଯେ କରିଦେସି ବୋଇଲି, ଅଯଥା ଖରାପ ହେଇଯିବା ଯାହା। ସେଥି ହେନ୍ତା ସବୁ ବନ୍ଧାକୋବି, ବାଇଗନ୍, ପାତଲଘଣ୍ଟା, ଆଲୁ, ବିମ୍, ଗାଜର ସବୁ ପକେଇକରି ହେଟା କରିଥିଲି। ଆଉ ତାପରେ ଶାଗ୍‌କେ କାଟି କୁଟି କରି ସବୁକେ ରଖିଥିଲି। ପହେଲା ତରକାରୀକେ ମୁଇଁ ବନେଇଦେଲି। ତରକାରୀକେ ବନେଇଦେଲି, ବନ୍ଧାକୋବିକେ ସବୁ ଦେଇଦୁଆ କରି ଗୁଣ୍ଡ ମସଲା ମୁସଲି ଦେଇଦେଲି ଆରୁ ଜବରଦସ୍ତ ଦୁଇଟା ସିଟି ମରେଇଦେଲି। ଏଭର୍ କୋବି ମାନେ ସେ ଡିସେମ୍ବର କୋବି ମାନଙ୍କର୍ ଲେଖେନ୍ ନାଇଁ, ସେଟା କଢ଼େଇରେ ହେଇଯାଉଥିଲା। ଇହାଦେ ପ୍ରେସର୍ କୁକର୍‌ରେ ବି ଦୁଇଟା ସିଟି ନାଇଁ ଦେଲେ ନାଇଁ ସିଝବାର୍, କାହିଁ କିଆନେ। ହେତ୍କି ବି ନାଇଁ, ଫେର୍ ବି ଭଲ୍ ଲାଗୁଛେ ବୋଲଛୁଁ ଆର୍ ଖାଉଛୁଁ, ନାଇଁ ଖାଇଲେ ହେବା କେଁ, ଖାଉଛୁଁ। ଆଉ ତାପରେ ମୁଇଁ ଶାଗ୍ ମୁଇଁ ନାଇଁ ରାନ୍ଧି, ଅନୁପ୍ତା ରାନ୍ଧିଛେ। ସତ୍ କଥା କହେବାର୍ ଲାଗି ଗଲେ ଦାଏଲ୍ ରାନ୍ଧିଛୁଁ, ରାହାଡ଼ି ଦାଏଲ୍। ଇ ଯେତେବେଲେ ଇ ବନ୍ଧାକୋବି ତରକାରୀଟା ହେଇ ସାରଲା, ମୁଇଁ ଇଟାକେ ପ୍ରେସର୍‌ରୁ କାଢ଼ି ଦେଇକରି ହଟକେସ୍‌ରେ ରଖିଦେଲି ଆଉ ସେଥିରେ ମୁଇଁ ଦାଏଲ୍ ବସାଲି। ଦେଖୁନ୍, ବର୍ତ୍ତମାନ ଇଲେକ୍ସନ୍ ଚାଲୁଛେ। ଆପଣମାନେ ଆପଣମାନଙ୍କର୍ ନେତାକେ ଭଲ୍ ଭାବେ ବାଛିକରି ଭୋଟ୍ ଦଉନ୍। ଆଗ୍‌କେ ଯେନ୍ତା ବହୁତ ବଢ଼ିଆ ହେବା ଆମର୍ ମାନଙ୍କର୍, ସେନ୍ତା ଭାବି ଚିନ୍ତି କରି ଭୋଟ୍ ଦଉନ୍। ଦେଖୁନ୍, ଇଟା ବନ୍ଧାକୋବି ତରକାରୀ ରନ୍ଧା ହେଇଛେ। ପାଏନ୍ ଅଧା କପ୍ ଦେଇ ଦେଇଛେଁ। ଆଘର୍‌ଥି ପାଏନ୍ ବାହାରୁଥିଲା, ଏଭର୍‌ଥି ନାଇଁ, ପୁରା ଶୁଖ୍ଲା ଶୁଖ୍ଲା ସବୁ। ତାପରେ ଜବରଦସ୍ତ ସିଟି ମାରିଛେ ଦୁଇଟା। ସାଇଡ଼୍‌ରେ ଇଟା ଭାତ୍ ବସିଛେ, ଦେଖୁନ୍, ଇଟା ଚାଉଲ୍ ଲଗା ହେଇଛେ। ଇଆଡ଼େ ଭାତ୍ ହଉଛେ, ଇଆଡ଼େ ଦୁଇଟା ଚୁହ୍ଲା କିନି ବେଲେ ସିଆଡ଼େ ଭାତ୍ ବସଲା ବେଲେ ଇଆଡ଼େ ଦାଏଲ୍ ତରକାରୀ ହେଇଯାଉଛେ। ଆମେ ଖରା ଦିନ୍ ହେଲେ ବି ଟିକେ ଗରମ୍ ଗରମ୍ ଖାଏସୁଁ। 11:30 ନାଇଁ ହେଲେ ଆମର୍ ରନ୍ଧା ଷ୍ଟାର୍ଟ ନାଇଁ ହୁଏ। ରାନ୍ଧି ସାରସୁଁ ଆଉ ଖାଇଦେସୁଁ ଗରମ୍ ଗରମ୍। ଦେଖୁନ୍, ଇଟା ଇଥିରେ ମୁଇଁ ତରକାରୀକେ ରଖିଦେଇଛେଁ ଇ ହଟକେସ୍‌ରେ, ଗରମ୍ ରହେବା ବୋଲିକରି। ଆମର୍ କମ୍ କମ୍ ରନ୍ଧା, ଆମେ ଟିକେ କମ୍ କମ୍ ଖାଏ, ଚାର୍ ପାଞ୍ଚଟା ଆଇଟମ୍ କରାହେବା। ଆର୍ କେତେ ହେଲେ ଖାଏମୁ, ଟିକେ ଟିକେ ଖାଏସୁଁ। ଆଉ ଆମେ ଏନ୍ତା ବେଶୀ ରାନ୍ଧି ଦେଇକରି ନାଇଁ ରଖୁଥାଉଁ ଫ୍ରିଜ୍‌ରେ, ଆର୍ ନାଇଁ ଖାଉଁ। ଜରୁରତ୍ ନାଇଁ ପଡ଼ଲେ କାଁ ହେଲେ ଫ୍ରିଜ୍‌ରେ ରଖିଯିମି? ଇଟା ରାହାଡ଼ି ଦାଏଲ୍ ବସାଲି, ଦେଖୁନ୍। ନୁନ୍ ହଲ୍ଦି ସବୁ ଦେଇଦେଲି। ସେ ତରକାରୀକେ କାଢ଼ି ଦେଇକରି ସେ ପ୍ରେସର୍‌ରେ ଏକା ଦେଇଦେଲି। କାଁ କରି କାଁ ହେବା, ଦାଏଲ୍ ଯାହା ତରକାରୀ ତାହା ତ କାଁ ହେବା, ଲାଗିଛେ ବୋଲିକରି। ତାପରେ ତେଲ୍ ଟିକେ ଦେଇଦେଲି। ସିଟି ମାରଲା ବେଲକେ ନାଇଁ ଉତିରବା ବୋଲିକରି। ଆପଣମାନେ ବି ହେନ୍ତା କରବେ। ଦେଖୁନ୍, ଦୁଇଟା ସିଟି ଦେଇଦେଲେ ହେଇଯିବା। ପହେଲା ସ୍ପିଡ଼୍‌ରେ ଜାଲିଦେବେ, ତାପରେ ଗୁଟେ ସିଟି ଦେଇ ସାରଲା ପରେ ସ୍ଲୋ କରିଦେବେ, ଆର୍ ଗୁଟେ ସିଟି ଦେଇଦେଲେ ରାହାଡ଼ି ଦାଏଲ୍ ହେଇଯାଏସି। ଇଟା ଭାତ୍ ଫୁଟୁଛେ, ଦେଖୁନ୍, ଭାତ୍ ଫୁଟୁଛେ। ଇଟା ତରକାରୀ ଅଛେ, ରଖା ହେଇଛେ, ହେଲାନ। ଇଟା କଦଲୀ ଭଜା ଭାଜବାର୍ ଲାଗି ସବୁ ଛାଞ୍ଚି ଛୁଞ୍ଚା କରି, ମସଲା ମୁସଲି ସବୁ ଦେଇ ଦୁଆ କରି ମ୍ୟାରିନେଟ୍ କରିକି ରଖିଦେଇଛେଁ। ତାପରେ ଇ ଦେଖୁନ୍, ଇଆଡ଼େ ଦାଏଲ୍ ଟାକ ବି ହେଇଗଲା। ଦେଖୁନ୍, ସିଝି ସୁଝା କରି ରେଡ଼ି ହେଇଗଲା। ଇଟାକେ ପରଝିବାର୍ ଦରକାର୍ ଅଛେ, ପରଝା ହେବା। ତାପରେ ଆମେ ଦହି ଚଟନି ବନେଇଛୁଁ। ଦେଖୁନ୍, ଦହି ଆଉ ନଡ଼ିଆ ଦେଇକରି। ମୁଇଁ କେଭେ ନାଇଁ ବନେଇ, ଇଟା ଅନୁପ୍ତା ବନେଇଥିଲା, ବହୁତ ବଢ଼ିଆ ଲାଗୁଥିଲା। ଦହି ଆଉ ନଡ଼ିଆକେ ଏନ୍ତା ପଞ୍ଚଫୁଟନ୍ ଆଉ ମିର୍ସିଙ୍ଗା ପତର୍, ଶୁଖା ମିର୍ଚା ଦେଇକରି ବନେଇଥିଲା, ବଢ଼ିଆ ଲାଗୁଥିଲା। ଏଟା କଦଲୀ ଭଜା ଭଜା ହେଇଛେ, ଏଟା ଅନୁପ୍ତା ରାନ୍ଧୁଛେ। ଦେଖୁନ୍, ଯେ ଯେତେବେଲେ ପାରସୁଁ କରିଦେସୁଁ, ହେନ୍ତା କିଛି ନାଇଁ। ମୋର୍ ହେଲେ କାଏଁ କାମ୍? ଦେଖୁନ୍, ମୁଇଁ ବି ତ କିଛି କାମ୍ ନାଇଁ, ଆମର୍ ସବୁ କାମ୍ ତ ଆମେ କରେଇ କରୁଛୁଁ। କାଏଁ କାମ୍ ଯେ ମୁଇଁ ହେଲେ ସଦାବେଲେ ବସିଥିମି, ବିରକ୍ତ ହେଲେ ନାଇଁ ଲାଗ୍ବା କେଁ, ଜଣେ ଲୋକ୍ ଘାଣ୍ଟି ହଉଥିବା? ଏଟା ଶାଗ୍ ରାନ୍ଧିଛୁଁ, ଆଉ ତାପରେ ଦାଏଲ୍, ତରକାରୀ, ଶାଗ୍, ଭଜା, ଦହି ଚଟନି, ଆମ୍ ମିଲୁଛେ ଇଛେନ୍। ତାପରେ ପିଆଜ୍, କାକେର୍ ହେନ୍ତା କରି କରି ଆମେ ଖାଇଦେସୁଁ। ବେଲାର୍ ଖାନାଟା ଆମର୍ ମେନ୍ ଏ, ଆର୍ ସକାଲର୍ ବ୍ରେକଫାଷ୍ଟ ବି ମେନ୍ ଏ। ରାତିର୍ଟା ହେନ୍ତା ଠିକଡ଼ି ମିକଡ଼ି କରି କୁରା କରି ଆମେ ଖାଇଦେସୁଁ, ଯାହା ଥିବା। ହେଥିର୍ଲାଗି ରାତିରର୍ ଖାଇବାଟା ମୁଇଁ ପ୍ରାୟ ନାଇଁ ସେୟାର୍ କରେଁ। ଦେଖୁନ୍, ଇଟା ଦାଏଲ୍ ଯେତେବେଲେ ଛୁଙ୍କ ଦେଲା ବେଲକୁ ମୁଇଁ ହିଙ୍ଗୁ ଟିକେ ବି ପକେଇ ଦେଇଛେଁ। ହିଙ୍ଗୁ ଦେଲେ ତାର୍ ବହୁତ୍ ବଢ଼ିଆ ବାସ୍ନା ଦେସି। ଇଟା ରାହାଡ଼ି ଦାଏଲ୍ ପରଝିବାର୍ ଲାଗି ରେଡ଼ି କରୁଛୁଁ। ପିଆଜ୍, ଜିରା, ଶୁଖା ମିର୍ଚା ଆଉ ମିର୍ସିଙ୍ଗା ପତର୍ ଦେଇକରି ଇଟା, ତାପରେ ହିଙ୍ଗୁ ଦେଇକରି ପରଝୁଛୁଁ। ଆଉ ଜିରା ଗୁଣ୍ଡ ଟିକେ ବି ଦିଆ ହେଇଛେ। ଟମାଟୋ ତ ଦିଆ ହେଇଥିଲା ଦାଲି, ତାପରେ ଇଟା ପରଝି ଦେଇଛୁଁ। ଆଉ ଏନ୍ତା ହିସାବେ, ଇ ସବୁ ହିସାବେ ଖାନା ପିନା କରି କୁରା କରି ଆଜିର୍ ଦିନଟା କଟିଥିଲା। ଆଉ ଖରା ବି ତ ହେନ୍ତା ହଉଛି, ଆପଣମାନେ ଖରାକେ ଦେଖିକରି ଖାନା ପିନା ବି କରୁନ୍। ପଖାଲ୍ ଭାତ୍ ଖାଇଲେ ବହୁତ୍ ବଢ଼ିଆ। ଆଉ ଏତ୍କିରେ ମୁଇଁ ମୋର୍ ବ୍ଲଗ୍ଟା ଆଜି ଶେଷ୍ କଲି। ନେକ୍ସଟ ବ୍ଲଗ୍ରେ ଆପଣମାନଙ୍କର୍ ସାଙ୍ଗେ ଦେଖା ହେମା। ମୋର୍ ଭିଡ଼ିଓକେ ଲାଇକ୍ଟେ କରବେ, ସେୟାରଟେ କରବେ, ନୂଆ ଥିବେ ବେଲେ ସବସ୍କ୍ରାଇବ୍ କରବେ। ପ୍ଲିଜ୍ ଗୁଟେ କମେଣ୍ଟଟେ କରବେ, ପ୍ଲିଜ୍, ପ୍ଲିଜ୍, ପ୍ଲିଜ୍। ଆପଣମାନଙ୍କର ଭଲ୍ ପାଇବା ମତେ ଆଗକେ ବଢ଼ାବା। ପ୍ଲିଜ୍ ଗୁଟେ କମେଣ୍ଟଟେ କରବେ।